ମାନେ ଆସି, ତା ଦେଖୁନ୍, ସମ୍ବଲପୁରୀ କଟନ ଶାଢ଼ୀ ଉପରେ ଦେଖୁନ୍ ଆପଣ। ଆର୍ କଲର କମ୍ବିନେସନ ବି କେନ୍ତା ଲାଗୁଛେ ଦେଖୁନ୍। ପାଟ ଲେଖା ଲାଗୁଛେ ଦେଖୁନ୍। ଲାଇଟ୍ କଲର ରେ ଆମର ପର୍ପଲ କଲର ର ବର୍ଡର ଆଞ୍ଚଲ, ତାର ସାଙ୍ଗେ ବ୍ଲାଉଜ ୱାର୍କ। ଏ ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍। ବହୁତ ହି ଗର୍ଜିୟସ୍ ଲାଗୁଛେ କଲେକ୍ସନ ଦେଖୁନ୍, ଯେ ବି ନେବେ ଟିକେ ଜଲଦି ବୁକିଂ କରୁନ୍ ଏଟା ଦେଖୁନ୍। ଏଟା ବି ଆମର ଫାର୍ଷ୍ଟ ଟାଇମ୍ ଆସିଛେ, ଦେଖୁନ୍ କେନ୍ତା ଲାଗୁଛେ। ପହଲା ଥର ହେଇଯାଇଛି ଦେଖୁନ୍ କଲେକ୍ସନ। କୁଞ୍ଚି ମୂଷା, ତାର ସାଙ୍ଗେ ଦେଖୁନ୍ କେନ୍ତା ଡିଜାଇନ। ଠେକୁଆ, ଗୁଣ୍ଡୁଚି ମୂଷା ସବୁ ଅଛେ। ଆଞ୍ଚଲ ଦେଖୁନ୍। ସିନେରୀ ଆଞ୍ଚଲ ଅଛେ। ପାହାଡ଼ର, ବରଫର ପାହାଡ଼, ବଡି ଦେଖୁନ୍। ଏନ୍ତା ଏନ୍ତା ଡିଜାଇନ ବି ଦେଖୁନ୍, ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ମିଲୁଛି। 9500। କଲା ଲେଖା ଦିଶୁଛି ପୁରା। ପୁରା କ୍ଲିୟର କାମ। ଆଉ କପଡ଼ା କ୍ୱାଲିଟି ବି ବହୁତ ବଢ଼ିଆ ରହବା ଏଟା। କପଡ଼ା କ୍ୱାଲିଟି ବି ତାର ଭଲ ହି ରହବା। ତାର ଫିନିସିଂ ବି ବହୁତ ବଢ଼ିଆ ରହୁଛେ। ଆପଣ ଦେଖୁନ୍, ନେଇ ପାରବେ ତାର ପ୍ରାଇସ୍। 8700 ଟଙ୍କା। ଆଠ ଥିମ୍‌ରେ ଦେଖୁନ୍, ଏଟା ଦେଖିଲେ। ସିଂହ, ହାତୀ, ହରିଣ, ସବୁ ପ୍ରକାରର ଜୀବଜନ୍ତୁ ଅଛନ୍ ଦେଖୁନ୍। ଗର୍ଜିୟସ୍ ଆଞ୍ଚଲ ଅଛି ପୁରା। ଆଉ ବଡି ପୁରା ପାଟ ଲେଖା ଚମକୁଛି, କେତେ ସାଇନିଂ ଅଛି ସମ୍ବଲପୁରୀ କଟନ ଶାଢ଼ୀ ଦେଖୁନ୍ ଆପଣ। ଆଉ କେତେ କାମ କରାହେଇଛି ଭିତରେ। ବହୁତ ହି ବାରିକି କାମ କରାହେଇଛି ଦେଖୁନ୍। ପାଖୁ ନା ଦେଖିଲେ ଜାନି। ଏଇଟା ଦେଖୁନ୍ ନୂଆ ଡିଜାଇନ ଉପରେ। ଆଞ୍ଚଲଟା ଦେଖୁନ୍। ଏଇଟା ଦେଖୁନ୍, ଆଞ୍ଚଲଟା ଦେଖୁନ୍। କେତେ ଗର୍ଜିୟସ୍ ଲାଗୁଛି। ଆଉ ପୁରା ବଡି ଦେଖୁନ୍। ବହୁତ ବଢ଼ିଆ ଲାଗୁଛି ଦେଖୁନ୍, ଆପଣ ନେଇପାରିବେ। 7300 ଟଙ୍କା। ମାତ୍ର 7300 ଟଙ୍କା। ତମକୁ ଜୁହାର, ଆଉ ଫିର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ଆଉ ବର୍ତ୍ତମାନ ଫିର୍ ପହଞ୍ଚିଲିନ ନିହାରିକା ମେହେର ନାନୀଙ୍କର ଦୁକାନ କି, ଯେନ୍ ସମ୍ବଲପୁରୀ ଶାଢ଼ୀ ବହୁତ ହି ବଢ଼ିଆ ବଢ଼ିଆ କ୍ୱାଲିଟିର ଦେଖବାର୍ ମିଲସି, ଆଉ ଯେନ୍ ଲେଭେଲର ଶାଢ଼ୀ, ଯେନ୍ ହିସାବର ଶାଢ଼ୀ ଦେଖବାର୍ ମିଲସି, ଆପଣମାନେ କାହିଁ ଖୋଜବେ ବେଲେ ବି ନା ପାନ। ଆଜିକା ଯେନ୍ଟା କି ଆମେ ପ୍ରତ୍ୟେକ ଭିଡିଓ କିଛି ନା କିଛି ନୂଆ ନୂଆ କଲେକ୍ସନ ଦେଖଉଛୁ, ଆଜିକା ବି ଏନ୍ତା ସ୍ପେଶାଲ କଲେକ୍ସନ କିଛି ଆସିଯାଇଛି, ଯେନ୍ଟା କି ଆଜିର ସ୍ପେଶାଲ ଭିଡିଓ ହେଲା ଷ୍ଟାଣ୍ଡାର୍ଡ ବର୍ଡରରେ, ଯେନ୍ଟା ଚଉଡ଼ା ଧଡ଼ିରେ ହେଇ ହିସାବର କଲେକ୍ସନ କିଛି ରହେବା। ଆଉ ପୁରା ଟୋଟାଲ ଭିଡିଓଟା ହେଇ ହିସାବରେ ରହେବା, ବହୁତ ହି ବଢ଼ିଆ ଲାଗ୍ବା ଏଇ ଭିଡିଓଟା। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସରେ ମିଲୁଛେ, ସେଟା ଆଗକେ ଦେଖବା। ତ ଭିଡିଓ କେ ବିନା କାଟିକି ଆରମ୍ଭରୁ ଲାଷ୍ଟ ତକ ଦେଖୁନ୍। ଆଜ୍ଞା, ସ୍ୱାଗତ। ଜୁହାର, ଜୟ ମା ସମଲେଇ। ତ ଆପଣଙ୍କର ଆଡ୍ରେସଟା ଆଉ ଆଜିର କଲେକ୍ସନ କାଣା ରହେବା? ବରଗଡ଼, ଜର୍ଜ ହାଇସ୍କୁଲ ଫିଟ୍ ନିୟର ଶିବାନନ୍ଦ ନଗର। ଶିବାନନ୍ଦ ନଗର, ଜର୍ଜ ହାଇସ୍କୁଲ ଖେଲପଡ଼ିଆ, ଯେନ୍ ଜାଗା ମୀନା ବଜାର ଅଛି, ମୀନା ବଜାର ପାଖେ ହିଁ ତାଙ୍କର ଏଇ ଘରେ ହିଁ ଦୁକାନଟା ଅଛି। ଯଦି ବି ଆସୁଛନ୍, ଆଡ୍ରେସ ଜାନବାର୍ ଲାଗି ଅସୁବିଧା ହେବା, ତାଙ୍କର ନମ୍ବରରେ କଲ୍ କରବେ। ଆଉ ଇନ ଯାହା ଯାହା ଶାଢ଼ୀ ଦେଖା ହେବା, ସବୁ ଅନଲାଇନର ବି ସୁବିଧା ଆଭେଲେବଲ୍ ଅଛି, ଆପଣ ଅନଲାଇନ ବି ଅର୍ଡର କରିପାରବେ। ତ ଆଜିର ଭିଡିଓରେ କାଣା କାଣା କଲେକ୍ସନ ରହେବା? ଆଜି ସବୁ ଷ୍ଟାଣ୍ଡାର୍ଡ ବର୍ଡରରେ ଦେଖ। ଷ୍ଟାଣ୍ଡାର୍ଡ ବର୍ଡରରେ ସବୁ ହାଇ କ୍ୱାଲିଟିର ସମ୍ବଲପୁରୀ। ବଢ଼ିଆ ବଢ଼ିଆ ଡିଜାଇନ ଅଛି। ତ ଯାଅ, ଭିଡିଓ କେ ଲାଷ୍ଟ ତକ ଦେଖୁନ୍। ଷ୍ଟାର୍ଟ କରିବା, ଆରମ୍ଭରୁ ଲାଷ୍ଟ ତକ ଦେଖୁନ୍। ପହଲା ଗୋଟେ ଦେଖମା ଗ୍ରୀନ କଲରରେ। ମେରୁନ୍ କଲରର ବର୍ଡର ଆଞ୍ଚଲ ରହେବା, ଡିପ୍ ମେରୁନରେ ଅଛି। ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍। ଡିପ୍ ମେରୁନରେ ଅଛି ଦେଖୁନ୍, କେତେ ବଢ଼ିଆ ଲାଗୁଛି ଦେଖୁନ୍, କେନ୍ତା କାମ ଦେଖୁନ୍। ଆଜିର ଭିଡିଓ ଟୋଟାଲ ଷ୍ଟାଣ୍ଡାର୍ଡ ବର୍ଡରର ହିଁ ରହେବା। 6200। ମାତ୍ର 6200 ଟଙ୍କା। ତାପରେ ଦେଖମା ସୁନ୍ଦର କଲେକ୍ସନ ଗୁଟେ। ପିଙ୍କରେ ବ୍ଲୁ। ପିଙ୍କରେ ବ୍ଲୁ କଲର କମ୍ବିନେସନରେ ଦେଖୁନ୍ ଆଞ୍ଚଲ। ବ୍ଲୁ କଲର ବ୍ଲାଉଜ ପିସ୍ ରହେବା। ଆଉ ବଡି ଦେଖୁନ୍, blue colour blouse piece standard ବର୍ଡରରେ ଅଛେ। 6800। ମାତ୍ର 6800 ଟଙ୍କା। ଇ ଯାହା ଯାହା ଶାଢ଼ୀ ଦେଖା ହଉଛେ, ଅନଲାଇନ ବି ଅର୍ଡର କରିପାରବେ, ଅଫଲାଇନ ତାଙ୍କର ଦୁକାନ କେ ବି ଆସିକି ନେଇପାରବେ। ନିହାରିକା ମେହେର ନାନୀଙ୍କର ଦୁକାନ ଯେନ୍ଟା କି ଅଛେ ବରଗଡ଼ ଜର୍ଜ ହାଇସ୍କୁଲ ଖେଲପଡ଼ିଆ ପାଖେ। ଦେଖୁନ୍, ସ୍କାଏ କଲରରେ ବ୍ଲୁ କଲରର ଆଞ୍ଚଲ ରହେବା। ଶାଢ଼ୀ ଦେଖୁନ୍, ସାଇନିଂ ଦେଖୁନ୍, ଆଉ ବଡି ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ କଲେକ୍ସନଟା। ଏଟା ଆସବା 7100 ଟଙ୍କା। ମାତ୍ର 7100 ଟଙ୍କା। ଦେଖୁନ୍, ଆଜିର ଶାଢ଼ୀ ମାନେ ଦେଖୁଥାଉନ୍ ଆରମ୍ଭରୁ ଲାଷ୍ଟ ତକ, ବହୁତ ହି ବଢ଼ିଆ ବଢ଼ିଆ ଶାଢ଼ୀ ଷ୍ଟାଣ୍ଡାର୍ଡ ବର୍ଡର ଉପରେ ହିଁ ରହେବା। ତଲେ କୋଣାର୍କ ଚକ୍ର ଅଛି ଦେଖୁନ୍। ଉପରେ ସିଂହ ଡିଜାଇନ ଅଛି। ଏଟା ଦେଖୁନ୍ ଆଞ୍ଚଲ, ବଡ଼ ମୟୂର ଆଞ୍ଚଲ ଅଛି। ଏଟା କଫି କଲର ବର୍ଡର ଆଞ୍ଚଲ। ଆଉ ବଡି ଦେଖୁନ୍, ରାମା ଗ୍ରୀନ କଲରରେ ଦେଖୁନ୍ କେନ୍ତା ଡିଜାଇନ ହେଇଛି, ବହୁତ ହି ସୁନ୍ଦର ଲାଗୁଛି ଦେଖୁନ୍। 8000 ଟଙ୍କା। ମାତ୍ର 8000 ଟଙ୍କା। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଦେଖୁନ୍, ଜବରଦସ୍ତ କଲେକ୍ସନ ଆପଣମାନେ ନେଇପାରବେ। ତାପରେ ଶଙ୍ଖ ଡିଜାଇନରେ ଦେଖୁନ୍ ଶାଢ଼ୀଟା। ପେରେ ପେରେ ମଡେଲରେ ଅଛି, ଶଙ୍ଖ ଡିଜାଇନରେ ଅଛି। ମେରୁନ୍ କଲର ବର୍ଡର ଆଞ୍ଚଲ ରହେବା। ଆଉ ବଡି ଦେଖୁନ୍, ମେରୁନ୍ କଲର ବର୍ଡର ଆଞ୍ଚଲ, ପେରେ 7700 ଟଙ୍କା। 7700, 7700 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ତାପରେ ଦେଖମା, ଏଇଟା ବି ଦେଖୁନ୍ ବହୁତ ହି ବଢ଼ିଆ କଲେକ୍ସନ ଗୁଟେ। କଲର କମ୍ବିନେସନ ବହୁତ ବଢ଼ିଆ ଲାଗୁଛେ ଏଟା। ଅଲିଭ କଲରରେ ରେଡ୍ କଲର ବର୍ଡର ଆଞ୍ଚଲ ରହେବା। ଦେଖୁନ୍ ଆଞ୍ଚଲ, ପୁରା ନୂଆ ନୂଆ ଡିଜାଇନ ଦେଖୁନ୍, ନୂଆ ନୂଆ ପ୍ରିଣ୍ଟ ଉପରେ ଅଲିଭ କଲରରେ ଅଛେ। ଷ୍ଟାଣ୍ଡାର୍ଡ ବର୍ଡର ଦେଖୁନ୍, କେତେ କ୍ୱାଲିଟି ଦେଇଛେ ଦେଖୁନ୍ ଶାଢ଼ୀଟା। 8100 ଟଙ୍କା ଆସବା। ମାତ୍ର 8100 ଟଙ୍କାରେ ଦେଖୁନ୍ ଆପଣମାନେ। ଆଉ ଗୋଟେ ନୂଆ ଡିଜାଇନଟେ ଦେଖୁନ୍। ଦେଖୁନ୍, ପୁରା ନୂଆ ଡିଜାଇନ। ପୁରା ଭିଡିଓରେ ବି ଫାର୍ଷ୍ଟ ଟାଇମ୍ ହିଁ ଫାର୍ଷ୍ଟ ଟାଇମ୍ ଆସିଛେ। ଦେଖୁନ୍ କଲେକ୍ସନ। ଆମନିକେ ବି ଫାର୍ଷ୍ଟ ଟାଇମ୍ ଆସିଛେ ଏଟା। ଦେଖୁନ୍, ଏତ୍କି ସୁନ୍ଦର କଲେକ୍ସନ ଦେଖୁନ୍। ଆଞ୍ଚଲ ଦେଖୁନ୍। ଗୋଲ୍ଡେନରେ ମେହେନ୍ଦି କଲର କମ୍ବିନେସନ। କେନ୍ ଲେଭେଲର କାମ ଅଛି ଦେଖୁନ୍, ଗଛର ଡିଜାଇନ ଅଛେ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ପୁରା ନୂଆ ହିଁ, ଯେ ବି ଫାର୍ଷ୍ଟ ଟାଇମ୍ ପିନ୍ଧବେ ଦେଖୁନ୍, ସ୍ପେଶାଲ କଲେକ୍ସନ ଆପଣମାନେ ନେଇପାରବେ। ତାର 7500 ଟଙ୍କା। ମାତ୍ର 7500 ଟଙ୍କାରେ ଦେଖୁନ୍, ବହୁତ ହି ସୁନ୍ଦର ଷ୍ଟାଣ୍ଡାର୍ଡ ବର୍ଡର ସମ୍ବଲପୁରୀ ଶାଢ଼ୀ। ଏଇଟା ବି ଦେଖୁନ୍। ଗୋଲ୍ଡେନ କଲରରେ ମେରୁନ୍ କଲରର ବର୍ଡର ଆଞ୍ଚଲ ରହେବା। Mustard yellow. ଏଇଟା ଦେଖୁନ୍ ଆଞ୍ଚଲ ମେରୁନ୍ କଲରର। ଆଉ ବଡି ଦେଖୁନ୍। ଶାଢ଼ୀ ତ ଦେଖୁନ୍, ପୁରା ସେ ପାଟ ଶାଢ଼ୀ ଲେଖେ ଚମକୁଛି। ପୁରା ସାଇନିଂ କରବା। ବହୁତ ହି ସାଇନିଂ ହଉଛି। 7100 ଟଙ୍କା। ମାତ୍ର 7100 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ସୁନ୍ଦର କଲେକ୍ସନ। ଗୋଟେ ସିଙ୍ଗଲ ବର୍ଡର ଆସିଛି। ଏଟା ବି ଦେଖୁନ୍। କାମ ଦେଖୁନ୍ କେନ୍ତା ବଢ଼ିଆ ହେଇଛି। ରାମା ଗ୍ରୀନ କଲର ଅଛି, ବ୍ଲୁ ଧଡ଼ିଆ ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛି ଦେଖୁନ୍ କଲେକ୍ସନଟା। 7200 ଟଙ୍କା। ମାତ୍ର 7200 ଟଙ୍କାରେ ଦେଖୁନ୍। ଏଇଟା ଗୋଟେ ଦେଖମା। ଡିଜାଇନ ଦେଖୁନ୍ କେନ୍ତା ଲାଗୁଛେ ଯେ। ଏଟା ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଡିଜାଇନ ଦେଖୁନ୍। ସେ ଟିସୁ, ହାଫ ଟିସୁ ଯେନ୍ ଡିଜାଇନ ମାନେ ଆସି, ତାର ଦେଖୁନ୍ ସମ୍ବଲପୁରୀ କଟନ ଶାଢ଼ୀ ଉପରେ ଦେଖୁନ୍ ଆପଣ। ଆର୍ କଲର କମ୍ବିନେସନ ବି କେନ୍ତା ଲାଗୁଛେ ଦେଖୁନ୍। ପାଟ ଲେଖା ଲାଗୁଛେ ଦେଖୁନ୍। ଲାଇଟ କଲରରେ ଆମର ପର୍ପଲ କଲରର ବର୍ଡର ଆଞ୍ଚଲ, ତାର ସାଙ୍ଗେ ବ୍ଲାଉଜ ୱାର୍କ। ଏ ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍। ବହୁତ ହି ଗର୍ଜିୟସ୍ ଲାଗୁଛେ କଲେକ୍ସନଟା ଦେଖୁନ୍, ଯେ ବି ନେବେ ଟିକେ ଜଲଦି ବୁକିଂ କରୁନ୍ ଏଟା ଦେଖୁନ୍। ଏଟା ବି ଆମର ନିକେ ଫାର୍ଷ୍ଟ ଟାଇମ୍ ଆସିଛେ। ଦେଖୁନ୍ କେନ୍ତା ଲାଗୁଛେ। ପହଲା ଥର ହେଇଯାଇଛି ଦେଖୁନ୍ କଲେକ୍ସନ। ଏଟା 8000 ଟଙ୍କା ଅଛି। ମାତ୍ର 8000 ଟଙ୍କା ଦେଖୁନ୍, ସ୍ପେଶାଲ କଲେକ୍ସନ, ଜଲଦି ହିଁ ବୁକିଂ କରୁନ୍। ଏଟା ଗୋଟେ ଅଲିଭ କଲରରେ ବ୍ଲାକ୍ କଲର ବର୍ଡର ଆଞ୍ଚଲ ରହବା। ଏଟା ବି ଷ୍ଟାଣ୍ଡାର୍ଡ ବର୍ଡରରେ ଅଛି। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ଅଛି, ଦେଖୁନ୍ ଅଲିଭ କଲରରେ ଅଛି। 6800 ଟଙ୍କା। ମାତ୍ର 6800 ଟଙ୍କା। ଏଟା ଗୋଟେ ସିଙ୍ଗଲ ବର୍ଡର ପଲେଇ ଆସିଛି। ଏଟା ବି ବହୁତ ବଢ଼ିଆ ଡିଜାଇନରେ ଅଛି ଦେଖୁନ୍। ପିଙ୍କ କଲରରେ blue colour, royal blue colour border ଆଞ୍ଚଲ ରହବା। ଦେଖିଲେ ଆଞ୍ଚଲ। ଆଉ ବଡି ଦେଖୁନ୍, ପିଙ୍କ ଆଉ ବ୍ଲୁ କଲର କମ୍ବିନେସନରେ ବହୁତ ହି ସୁନ୍ଦର କଲେକ୍ସନ ଗୋଟେ ଷ୍ଟାଣ୍ଡାର୍ଡ ବର୍ଡରର ଆପଣ ନେଇପାରିବେ। ଏଟା ରେଟଟା ଅଛି 6400 ଟଙ୍କା। ରେଟ୍ ବି ବହୁତ ବଢ଼ିଆ ଶସ୍ତା ଅଛି, ମାତ୍ର 6400 ଟଙ୍କା। ଦେଖୁନ୍, ଆପଣ ନେଇପାରିବେ କଲେକ୍ସନ। ତାପରେ ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟ ଉପରେ କାମ ହେଇଛେ। ଏ ଦେଖୁନ୍ ଆଞ୍ଚଲ, ବହୁତ ହି ସାଇନିଂ ଆଉଛେ। କଲର କମ୍ବିନେସନ କେନ୍ତା ହେଇଛେ ଦେଖୁନ୍। ପୁରା ଅଲଗା ପ୍ରକାର ହିଁ ଲାଗୁଛେ ଶାଢ଼ୀଟା। ଆଉ କେତେ ଫିନିସିଂ କାମ ହେଇଛେ ଦେଖୁନ୍ ଶାଢ଼ୀର, ଦେଖିଲେ କି ପୁରା ପସନ୍ଦ କରିଦେବେ। କଲର ତ ରିଏଲ। 8000 ଟଙ୍କା ଅଛି। 8000 ଟଙ୍କା। ରିଏଲରେ ଦେଖିବେ ଆଉ ବି ପସନ୍ଦ ଲାଗବା, ମୋବାଇଲ ତ ହେତ୍କିରେ ଜଣା ପଡୁଥିବା କି ନାଇଁ ଯେ। ତାପରେ ଦେଖୁନ୍, ଇତାର କାମ ଟିକେ ଦେଖୁନ୍, କେତେ କାମ ହେଇଛେ। ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ। ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ଯେ। ହାତେ ବୁନଲା ଶାଢ଼ୀ ବି ଦେଖୁନ୍, ପୁରା ସେ ଚିତ୍ର କାଟଲା ଲେଖା କାମ ହେଇଛେ ଦେଖୁନ୍। ଚିତ୍ର କାଟଲେ ବି ପୁରା ମିଷ୍ଟେକ୍ ହେଇଯିବା ଦେଖୁନ୍, ଲେକିନ୍ ହାତ ବୁନା। 7900 ଟଙ୍କା। ମାତ୍ର 7900 ଟଙ୍କା ଦେଖୁନ୍, ଇନ୍ତା ହିସାବର ଶାଢ଼ୀ ମାନେ ଆପଣମାନେ ନେଇପାରବେ। ପର୍ପଲ ମେଜେଣ୍ଟା କଲରରେ ଅଛି। Magenta colour. ଏ ଦେଖୁନ୍ ଆଞ୍ଚଲ। ମେହେନ୍ଦି କଲର ବଡ଼ ଆଞ୍ଚଲ। ଆଉ ବଡିଟା ବି ଦେଖୁନ୍, ଗର୍ଜିୟସ୍ ଅଛି ଦେଖୁନ୍ କଲେକ୍ସନଟା। 7100 ଟଙ୍କା ଆସବା। ମାତ୍ର 7100 ଟଙ୍କା। ସୁନ୍ଦର ପିସ୍‌ଟେ ଅଛି ଶାଢ଼ୀଟା। ତାପରେ ଦେଖୁନ୍ କେତେ ଫିନିସିଂ ଏଇଟା ଦେଖୁନ୍। ଆଉ ସମୁଦ୍ର ଜୀବ ମାନେ ସବୁ ଅଛନ୍ ଉପରେ। ସମୁଦ୍ରର ଦେଖୁନ୍, ସବୁ ଜୀବ ମାନେ ଯେନ୍ ଭିତରେ ଥିସନ୍, ଏଇଟା ଦେଖୁନ୍। ଆଞ୍ଚଲଟା ଦେଖୁନ୍, କେନ୍ତା ଭରପୁର କାମ ଅଛି। ବ୍ଲାଉଜ ପିସ୍ ପ୍ଲେନ୍ ରହେବା। ବ୍ଲାଉଜ ପିସ୍ ପ୍ଲେନ୍ ରହେବା। ଆଉ ପୁରା ବଡି ଦେଖୁନ୍, ବହୁତ ହି ଗର୍ଜିୟସ୍ ଲାଗୁଛେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ, ଆପଣ ନେଇପାରବେ। 10,400 ଟଙ୍କା। ମାତ୍ର 10,400 ଟଙ୍କାରେ ବଢ଼ିଆ କଲେକ୍ସନ। ଆଉ ଗୋଟେ ପ୍ରିନ୍ସେସ୍ ଡିଜାଇନ। ଗୋଲ୍ଡେନ ସାଇନିଂରେ ଅଛେ। ତାର ଧଡ଼ି ୟୁନିକ୍ ଅଛେ। ଆଞ୍ଚଲ ଟିକେ ଦେଖୁନ୍, କେତେ ଫିନିସିଂ ଅଛେ ଦେଖୁନ୍ ବଟରଫ୍ଲାଏର। ଆଉ ବଡି ଦେଖୁନ୍। ବ୍ଲାକ୍ କଲରରେ ରେଡ୍ କଲର କମ୍ବିନେସନ ବହୁତ ହି ବଢ଼ିଆ ଲାଗବା। 8300 ଟଙ୍କା। 8300 ଟଙ୍କା। ଯେ ବି ନେବେ ଟିକେ ଜଲଦି ଜଲଦି ବୁକିଂ କରୁନ୍। ଶାଢ଼ୀ ମାନେ ଅନଲାଇନ୍ ଅଫଲାଇନ୍ ଦୁଇଟି ସୁବିଧା ଅଛେ। ବରଗଡ଼ ସହରରେ ତାଙ୍କର ଦୁକାନଟା ଅଛେ, ବରଗଡ଼ ଜର୍ଜ ସ୍କୁଲ ଖେଲପଡ଼ିଆ ପାଖେ ତାଙ୍କର ଦୁକାନ ଅଛେ। ଯେନ୍ ମାନେ ବି ଆସୁଛନ୍, ତାଙ୍କର ଦୁକାନ ବି ଆସିକି ନେଇପାରିବେ, ଅନଲାଇନ୍ ବି ନେଇପାରିବେ। ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ଅରେଞ୍ଜ ଧଡ଼ି ଆଞ୍ଚଲରେ କେତେ ବଢ଼ିଆ କ୍ୱାଲିଟି ଦେଇଛେ ଦେଖୁନ୍, ସାଇନିଂ ଆସୁଛେ। 7100 ଟଙ୍କା ଆସବା। ମାତ୍ର 7100 ଟଙ୍କା। ତାପରେ ଦେଖୁନ୍, ଏଟା ବି ଗୋଟେ ଷ୍ଟାଣ୍ଡାର୍ଡ ବର୍ଡର ଅଛେ। ରାମା ଗ୍ରୀନରେ ଅଛି। ରାମା ଗ୍ରୀନରେ ଅଛେ। ଏ ଦେଖୁନ୍ ଆଞ୍ଚଲ। ଆଉ ପୁରା ବଡିରେ ଦେଖୁନ୍। ଏଟା ଆସବା 7600 ଟଙ୍କା। 7600 ଟଙ୍କାରେ। ଆପଣମାନେ ଏଟା ଭିଡ଼ିଓ କଲ୍ରେ ବି ଦେଖୁନ୍ ବେଲେ ବି ଦେଖେଇ ଦେଇପାରବେ, ଯଦି ବି ଯେନ୍ ବୁକିଂ କରବାର୍ ଲାଗି ଚାହୁଁଛନ୍। ଏଇଟା ଦେଖୁନ୍ ହାତୀ। ହାତୀରେ ହରିଣ ଉପରେ ଅଛେ, ହରିଣ ଡିଜାଇନ। ଆଉ କାନିରେ ଦେଖୁନ୍ ଛୋଟ ଛୋଟ କାମ ହେଇଛେ ହାତୀ ହାତୀ ହେଇକରି। ଆଉ ବଡି ବି ଦେଖୁନ୍, ବହୁତ ବଢ଼ିଆ ଲାଗବା, ସୁନ୍ଦର ଲାଗବା କଲେକ୍ସନ। 8700 ଟଙ୍କା। ମାତ୍ର 8700 ଟଙ୍କା। ତାପରେ ଏଟା ଗୋଟେ ନୂଆ ଡିଜାଇନର ଧଡ଼ି ଦେଖୁନ୍, ଷ୍ଟାର ଖାଲି। ଆଞ୍ଚଲଟା। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଆମକସି ଡିଜାଇନ ଥାଇକରି କେତେ ବଢ଼ିଆ କାମ ହେଇଛେ ଦେଖୁନ୍। 7500 ଟଙ୍କା। ମାତ୍ର 7500 ଟଙ୍କା। ଦେଖୁନ୍, ସ୍ପେଶାଲ କଲେକ୍ସନ ଆପଣମାନେ ନେଇପାରିବେ। ସବୁ ନୂଆ ନୂଆ ୟୁନିକ୍ ୟୁନିକ୍ କଲେକ୍ସନ ଆଜିକା ଦେଖବାର ମିଲୁଛେ ଏଇ ଭିଡିଓରେ। ଶ୍ରୀ ଯନ୍ତ୍ର ଡିଜାଇନରେ ଅଛି ଦେଖୁନ୍। ଶ୍ରୀ ଯନ୍ତ୍ର ଡିଜାଇନ ଦେଖୁନ୍। ଆଜିର ଭିଡିଓଟା ଷ୍ଟାଣ୍ଡାର୍ଡ ବର୍ଡରରେ ହିଁ ଶାଢ଼ୀଟା ଦେଖାବା ଆରମ୍ଭରୁ ଲାଷ୍ଟ। ହାତୀ ଆଞ୍ଚଲ ରହବା। ଆଚ୍ଛା। ଆଉ ବଡି ଦେଖୁନ୍, ଶ୍ରୀ ଯନ୍ତ୍ର ଟାଇପ ଡିଜାଇନରେ ଅଛେ। ଏ ବହୁତ ସୁନ୍ଦର ଲାଗୁଛେ। 7400 ଟଙ୍କା। ମାତ୍ର 7400 ଟଙ୍କା। ଡିଜାଇନ ଦେଖୁନ୍ କେନ୍ତା ଲାଗୁଛେ ଯେ। କଫି ଆଉ ରେଡ୍ କଲର କମ୍ବିନେସନରେ ଅଛି। ଦେଖିଲେ ଆଞ୍ଚଲ। ଆଉ ପୁରା ବଡି ଦେଖୁନ୍। କଫି ଆଉ ରେଡ୍ କଲର ଅଛି, କେତେ ସାଇନିଂ ଦେଖୁନ୍ ଶାଢ଼ୀ ମାନଙ୍କର। 7300। ମାତ୍ର 7300 ଟଙ୍କା। ତାପରେ ଦେଖୁନ୍, ଏଟା କଲର। କଲର କମ୍ବିନେସନ ଦେଖୁନ୍ ତାର। ବହୁତ ହି ଜବରଦସ୍ତ ଅଛି କଲର କମ୍ବିନେସନ। ଆଞ୍ଚଲଟା ବି ତାର ପୁରା ବହୁତ ବଢ଼ିଆ ଲାଗବା ଦେଖୁନ୍। ଏଟା ଆଞ୍ଚଲ। ଆଉ ବଡି ବି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। 7500 ଟଙ୍କା। ମାତ୍ର 7500 ଟଙ୍କା। ଆପଣମାନେ ଦେଖୁଛନ୍ ବରଗଡ଼ ସହରରୁ ସମ୍ବଲପୁରୀ ଶାଢ଼ୀ ଷ୍ଟାଣ୍ଡାର୍ଡ ବର୍ଡର କଲେକ୍ସନ ଆଜିର ଭିଡିଓ। ନବକୋଠିରେ ଦେଖମା। ନବକୋଠିରେ। ସ୍କାଏ କଲରରେ ଅଛି। ରେଡ୍ କଲର ବର୍ଡର ଆଞ୍ଚଲ ରହେବା। ଆଉ ତାର କାନିଟା ଦେଖୁନ୍। ଆଞ୍ଚଲ ଦେଖିଲେ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ କାମ ହେଇଛେ ଦେଖୁନ୍, ନବକୋଠିରେ ରେଡ୍ ଧଡ଼ି ଆଞ୍ଚଲ। 7200। ମାତ୍ର 7200 ଟଙ୍କା। ତାପରେ ଦେଖମା। ଆଉ ଗୋଟେ ନବକୋଠିରେ। ଷ୍ଟାଣ୍ଡାର୍ଡ ବର୍ଡର ଅଛି ଦେଖୁନ୍, ଏଟା ବି ନବକୋଠିରେ। ବର୍ଡର ଡିଜାଇନ ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ ଯେ। ତାର ଆଞ୍ଚଲଟା। ଆଉ ପୁରା ବଡି ବି ଦେଖୁନ୍। 7400 ଟଙ୍କା। ମାତ୍ର 7400 ଟଙ୍କାରେ ଏ କଲେକ୍ସନ ନେଇପାରିବେ। ଆଉ ଗୋଟେ ନବକୋଠିର। ରାମା ଗ୍ରୀନରେ ଆସବା। ଏଇ ନବକୋଠିଆ। ଆଞ୍ଚଲ ଦେଖୁନ୍। ଆଞ୍ଚଲ ବି ନବକୋଠି। ନବକୋଠିରେ ଅଛି ପୁରା। ଆଉ ପୁରା ବଡି ବି ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନ, ଆପଣ ନେଇପାରିବେ। 7600 ଟଙ୍କା। 7600 ଟଙ୍କା। ଏଇଟା ବି ଗୋଟେ ନବକୋଠିର ଦେଖୁନ୍। ସୁନ୍ଦର। ନବକୋଠି ବୋଇଲେ ବି ଟିକେ ଟିକେ ଡିଜାଇନ ଚେଞ୍ଜ ରହୁଛେ। ସବୁ ଡିଜାଇନ ମାନେ ଟିକେ ଅଲଗା ଅଲଗା। ତାର ଆଞ୍ଚଲ। ଆଞ୍ଚଲ। ଆଉ ବଡି ଦେଖୁନ୍। ଏଇଟା ଆସବା 7600 ଟଙ୍କା। 7600 ଟଙ୍କା ଦେଖୁନ୍। ଯାହାକେ ବି ଯେନ୍ଟା ଭଲ୍ ଲାଗୁଛେ ସ୍କ୍ରିନଶଟ ଦେଇକରି ଆଡ୍ରେସ ପେମେଣ୍ଟ ଦେଲେ ଆମେ ସ୍ପିଡ ପୋଷ୍ଟ ନାହେଲେ କୋରିୟର କରିଦେବୁ। କୋରିୟର କରିଦେଉଛନ୍ତି। ଆପଣଙ୍କ ଘର ଯାକ 3ରୁ 4 ଦିନ ଭିତରେ ଯେନ୍ ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗା ଥାଇକି ଅର୍ଡର କଲେ ବି ପହଞ୍ଚି ଯାଉଛେ। ବ୍ଲୁରେ ରେଡ୍ କଲର କମ୍ବିନେସନ। ଦେଖିଲେ ଆଞ୍ଚଲ। ଆଉ ବଡି ଦେଖୁନ୍। ବ୍ଲୁରେ ରେଡ୍। 7100 ଟଙ୍କା। 7100, 7100 ଟଙ୍କା। ବହୁତ ହି ସୁନ୍ଦର ପିସ୍ ଦେଖୁନ୍, ଏଟା ତାର ଆଞ୍ଚଲ। ରାମା ଗ୍ରୀନରେ ରେଡ୍ କଲର ବର୍ଡର ଆଞ୍ଚଲ ରହେବା। ଆଉ ବଡିଟା ଦେଖୁନ୍, ପୁରା ନୂଆ ଡିଜାଇନ ହିଁ ହେଇଯାଇଛି। ଦେଖୁନ୍, କେତେଟା କଲେକ୍ସନ ସବୁ ନୂଆ ନୂଆ ହିଁ ଦେଖା ହଉଛି। 7500 ଟଙ୍କା। ମାତ୍ର 7500 ଟଙ୍କାରେ ଦେଖୁନ୍, ଆପଣ ନେଇପାରିବେ କଲେକ୍ସନ। ମେହେନ୍ଦି ଗ୍ରୀନରେ ମେରୁନ୍ କଲର ବର୍ଡର ଆଞ୍ଚଲ ରହେବା। ଦେଖୁନ୍ ଆଞ୍ଚଲ, ଏଟା ବ୍ଲାଉଜ ପିସ୍, ପୁରା ବଡି ଦେଖୁନ୍, ମେହେନ୍ଦି ଆଉ ମେରୁନ୍ ଧଡ଼ି ଆଞ୍ଚଲରେ। 7000 ଟଙ୍କା। 7000 ଟଙ୍କା। ତାପରେ ଦେଖୁନ୍, ଏ ଶାଢ଼ୀ ତ ଦେଖୁନ୍ ଗୋଟେ ଅଲଗା ହିଁ ଲାଗୁଛେ, ଗୁଞ୍ଚି ମୂଷା। ତାର ସାଥେ ଦେଖୁନ୍ କେନ୍ତା ଡିଜାଇନ। ଠେକୁଆ, ଗୁଣ୍ଡୁଚି ମୂଷା ସବୁ ଅଛେ। ଆଞ୍ଚଲ ବି ଦେଖୁନ୍। ସିନେରୀ ଆଞ୍ଚଲ ଅଛି। ପାହାଡ଼ର, ବରଫର ପାହାଡ଼, ବଡି ଦେଖୁନ୍। ଏନ୍ତା ଏନ୍ତା ଡିଜାଇନ ବି ଦେଖୁନ୍, ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶାଢ଼ୀ ମିଲୁଛି। 9500 ଟଙ୍କା। 9500 ଟଙ୍କାରେ ଦେଖୁନ୍, ଆପଣ ନେଇପାରିବେ। କାହିଁ ଯେନ୍ ନାଇଁ କଲେକ୍ସନ ଦେଖବାର୍ ଲାଗି ନାଇଁ ପାନ୍, ସେଇ କଲେକ୍ସନ ଦେଖୁନ୍, ଏଇ ଜାଗାନୁ ନିହାରିକା ମେହେର ନାନୀଙ୍କ ଦୁକାନରେ ଦେଖବାର୍ ଲାଗି ମିଲୁଛି। ଜଲଦି ଜଲଦି ଆସୁନ୍। ଦେଖୁନ୍, କଲର କମ୍ବିନେସନ। ଅଲ୍ ସେଟ୍ ଅଫ୍ ଜାଗା ଦେଖୁନ୍, କଲର ଦେଖୁନ୍ ଶାଢ଼ୀର। ଆମ ଗାଁ ଡିଜାଇନରେ ଅଛି। ଆଚ୍ଛା, ଦେଖିଲେ। ଆଉ ବଡି ଦେଖୁନ୍, ଆମ ଗାଁ ଡିଜାଇନରେ ଅଛେ। ସମ୍ବଲପୁରୀ ଷ୍ଟାଣ୍ଡାର୍ଡ ବର୍ଡରଟା ଦେଖୁନ୍, ବହୁତ ବଢ଼ିଆ ଅଛେ କଲେକ୍ସନଟା। ଆଉ ଇତାର ରେଟଟା ହେବା 8700 ଟଙ୍କା। 8700 ଟଙ୍କା। ତାରପରେ ଦେଖମା, ଏଇଟା ବି ଗୋଟେ ଦେଖୁନ୍, ବହୁତ ହି ଜବରଦସ୍ତ କଲର କମ୍ବିନେସନ। ଗୋଲ୍ଡେନ କଲରରେ ଅଛି, ଗ୍ରୀନ କଲର ବର୍ଡର ଆଞ୍ଚଲ ହେବା। ଏ ଦେଖୁନ୍ ଆଞ୍ଚଲ। ସ୍କର୍ଟ ବର୍ଡରରେ ଅଛି। ଆଉ ବର୍ଡରଟା ଦେଖୁନ୍, ସ୍କର୍ଟ ବର୍ଡରରେ। 7000 ଟଙ୍କା ଅଛି। 7000 ଟଙ୍କା। ତାରପରେ ଦେଖମା। ଏଟା ଦେଖୁନ୍, ସିଙ୍ଗଲ ବର୍ଡରରେ ଅଛି। ଗଛର ଡିଜାଇନ। ଆଞ୍ଚଲ ବି ଦେଖୁନ୍ ତାର। ଆଉ ବଡି ବି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍। 7500 ଟଙ୍କା। 7500 ଟଙ୍କା। ଡବଲ। ଆପଣମାନେ ଦେଖୁଛନ୍ ବରଗଡ଼ ସହର ନିହାରିକା ମେହେର ନାନୀଙ୍କର ଦୁକାନରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ତାପରେ ଦେଖମା। ଗୋଲ୍ଡେନ କଲର ଗୁଟେ ଦେଖମା। ଗୋଲ୍ଡେନ ଆଉ ମେରୁନ୍ ଧଡ଼ି ଆଞ୍ଚଲ। ପୁରା ଲାଇଟ୍ ଲାଗଲା ବି ଚମକୁଛି ଦେଖୁନ୍ ଶାଢ଼ୀ ଆଞ୍ଚଲ। ଓ ବଡିରେ ଦେଖୁନ୍। 7200 ଟଙ୍କା। ମାତ୍ର 7200 ଟଙ୍କା। ତାପରେ ଦେଖମା। ରାମା ଗ୍ରୀନରେ ରେଡ୍ କଲର। ହାତୀ ମାନେ ତଲେ ଡିଜାଇନ ହେଇଛେ ବର୍ଡରରେ। ଆଞ୍ଚଲଟା। ଦେଖିଲେ ଆଞ୍ଚଲ। ଆଉ ବଡି ରାମା ଗ୍ରୀନରେ ସ୍କର୍ଟ ବର୍ଡରର ଡିଜାଇନ କରାହେଇଛେ ହାତୀର ଦେଖୁନ୍। 7500 ଟଙ୍କା। 7500 ଟଙ୍କା। ଏଟା ଦେଖମା କୋଣାର୍କ ଡିଜାଇନରେ, ଅଲିଭ କଲରରେ କୋଣାର୍କ ଡିଜାଇନ। କୋଣାର୍କ ମନ୍ଦିର, କୋଣାର୍କ ଚକ୍ର ଡିଜାଇନ ଦେଖୁନ୍, ଅଲିଭ କଲର। ଏଟା ଆଞ୍ଚଲ, ଏଟା ବ୍ଲାଉଜ ପିସ୍। ଆଉ ପୁରା ବଡି ଦେଖୁନ୍, ବହୁତ ହି ବଢ଼ିଆ ଦିଶୁଛେ। କଲର ଆଉ ବର୍ଡରଟା ବି ବଢ଼ିଆ ଲାଗୁଛେ ପୁରା। ବଢ଼ିଆ ଲାଗୁଛେ ଦେଖୁନ୍, ଧଡ଼ି କମ୍ ହେଇଛେ। ଏଟାର ରେଟ୍ ହେଲା 7500। ଏଟାର ପ୍ରାଇସ୍ ମାତ୍ର 7500 ଟଙ୍କା। ତାପରେ ଦେଖମା। ରାମା ଗ୍ରୀନରେ ବ୍ଲୁ କଲର କମ୍ବିନେସନ କେନ୍ତା ସାଇନିଂ କରୁଛେ ଦେଖୁନ୍। ପାଟ ବି ଫେଲ୍ ମାରିଦେବା ତାର ଆଗାଡ଼େ। ଆଞ୍ଚଲଟା ଦେଖୁନ୍, ଚକ୍ର ଆଞ୍ଚଲ ହେଇଛେ। ପୁରା ବଡି ବି ଦେଖୁନ୍। ଏଟା ବି 7400 ଟଙ୍କା। 7400 ଟଙ୍କା ଦେଖୁନ୍, ଏ ସୁନ୍ଦର ପିସ୍‌ଟା ଆପଣମାନେ ନେଇପାରବେ। ଆଉ ଗୁଟେ ଶାଢ଼ୀ ଦେଖମା। ଜଙ୍ଗଲ ଥିମ୍‌ରେ ଅଛି। ଜଙ୍ଗଲ ଥିମ୍‌ରେ ଦେଖୁନ୍, ଏଟା ଦେଖିଲେ ସିଂହ, ହାତୀ, ହରିଣ, ସବୁ ପ୍ରକାରର ଜୀବଜନ୍ତୁ ଅଛନ୍ ଦେଖୁନ୍। ଗର୍ଜିୟସ୍ ଆଞ୍ଚଲ ଅଛି ପୁରା। ଆଉ ବଡି ପୁରା ପାଟ ଲେଖେ ଚମକୁଛେ, କେତେ ସାଇନିଂ ଅଛି ଦେଖୁନ୍ ସମ୍ବଲପୁରୀ କଟନ ଶାଢ଼ୀରେ ଦେଖୁନ୍ ଆପଣ। ଆଉ କେତେ କାମ କରାହେଇଛି ଭିତରେ। ବହୁତ ହି ବାରିକି କାମ କରାହେଇଛି ଦେଖୁନ୍। ପାଖୁ ନା ଦେଖିଲେ ଜାନି ନାଇଁ ପାରନ୍। ଜାନି ବି ନାଇଁ ପାରନ୍। ଏଟା ପ୍ରାଇସ୍? 10,600 ଟଙ୍କା। 10,600 ଟଙ୍କାରେ ଦେଖୁନ୍, ଆପଣମାନେ ଏଇ ଶାନଦାର କଲେକ୍ସନଟା ନେଇପାରବେ। ଏଟା ଦେଖୁନ୍, ଗୋଲ୍ଡେନ କଲରରେ। ଗୋଲ୍ଡେନ ଆଉ ମେରୁନ୍ କଲର ଧଡ଼ି ଆଞ୍ଚଲ। ହାତୀ ଆଞ୍ଚଲ ଅଛି। 7400 ଟଙ୍କା। 7400 ଟଙ୍କା ଦେଖୁନ୍, ଧଡ଼ି କମ୍ ଅଛେ। ଏଟା ବଡ଼ କୋଣାର୍କ ଚକ୍ର ଡିଜାଇନ ଅଛି। ଅରେଞ୍ଜ ଧଡ଼ି ଆଞ୍ଚଲ। ଦେଖିଲେ ଆଞ୍ଚଲ। ଆଉ ପୁରା ବଡିରେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। 7600 ଟଙ୍କା। ମାତ୍ର 7600 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ କଲେକ୍ସନ। ଏଟା ଡୁଏଲ ସାଇନିଂ କଲରରେ ଅଛି। ଆଉ ସ୍ପେଶାଲ ଭିଡ଼ିଓ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ରଖିଛି କଲେକ୍ସନ। ପ୍ରତ୍ୟେକ ହପ୍ତା କିଛି କିଛି ନା କିଛି ନୂଆ ନୂଆ ଏନ୍ତା ସ୍ପେଶାଲ ଭିଡ଼ିଓ ଆନୁଛୁ। ଗଲା ଭିଡ଼ିଓରେ ବି ଆମେ କିଛି ସ୍ପେଶାଲ ସପ୍ତାର ଦେଖେଇଥିଲୁ, ଆଉ ବ୍ଲାଉଜ ପିସ୍ ୱାର୍କ। ଏଟା 6800 ଟଙ୍କା। ମାତ୍ର 6800 ଟଙ୍କା। ପ୍ରତ୍ୟେକ ଭିଡ଼ିଓ ନୂଆ ନୂଆ ହିଁ ରହୁଛେ। ଆଉ ନେକ୍ସଟ ଭିଡ଼ିଓ କେନ୍ ଟାଇପ୍‌ର ଦେଖବାର୍ ଲାଗି ଚାହୁଁଛନ୍, ସେଟା ବି କମେଣ୍ଟରେ କହୁନ୍। ଏଇଟା ଦେଖୁନ୍, ନୂଆ ଡିଜାଇନ ଉପରେ। ଆଞ୍ଚଲଟା ଦେଖୁନ୍। ଏଇଟା ଦେଖୁନ୍, ଆଞ୍ଚଲଟା ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ। ଆଉ ପୁରା ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଆପଣ ନେଇପାରବେ। 7300 ଟଙ୍କା। ମାତ୍ର 7300 ଟଙ୍କା। ତାରପରେ ଦେଖମା, ଏଟାର କଲର ଟିକେ ଦେଖୁନ୍। ରାମା ଗ୍ରୀନରେ ଅଛି। ବ୍ରାଉନ କଲରର ବର୍ଡର ଆଞ୍ଚଲ। ଦେଖିଲେ ଆଞ୍ଚଲ, ବହୁତ ବଢ଼ିଆ କାମ ହେଇଛେ, ଯେ ବି ଦେଖିବେ ତ ପସନ୍ଦ କରିଦେବେ, ହେତ୍କି ବଢ଼ିଆ ଏଟା ଦେଖୁନ୍। 8000 ଟଙ୍କା। 8000 ଟଙ୍କା। ସିମ୍ପଲ୍ ଆଣ୍ଡ ସୋବର କଲେକ୍ସନ୍ ଯେନ୍ଟା କହେସନ୍, ଏଇଟା ସେ କଲେକ୍ସନ୍। ପିନ୍ଧଲା ପରେ ବି ବହୁତ ବଢ଼ିଆ ଲାଗବା। ଏଟା ଗୋଟେ ବି ସିମ୍ପଲ୍ କଲର। ଲାଇଟ୍ କଲର୍ ଅଛେ, ଦେଖୁନ୍, ରେଡ୍ ଧଡ଼ି ଆଞ୍ଚଲ, ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। 7500 ଟଙ୍କା। ମାତ୍ର 7500 ଟଙ୍କା। ତାପରେ ଦେଖମା, କେତେଟା ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର କଲେକ୍ସନ୍ କେତେଟା ଭେରାଇଟି ଦେଖବାର୍ ଲାଗି ମିଲୁଛେ ଦେଖୁନ୍। ଲାଇଟ୍ କଲର୍ ଗୋଟେ ଦେଖୁନ୍। ଏତ୍କି ସାରା ଭେରାଇଟି ଆପଣ କାହିଁ ଦେଖବାର୍ ଲାଗି ବି ନା ପାନ୍। ଦେଖୁନ୍, ଏଟା ଗୋଟେ ଲାଇଟ୍ କଲର୍ ଉପରେ ଅଛେ, ଆଉ କେନ୍ତା କଲର୍ ଭରା କାମ ହେଇଛେ। ଆଞ୍ଚଲଟା ବି ଦେଖୁନ୍, ପୁରା ନୂଆ ଟାଇପ୍‌ର। ଦେଖୁନ୍ ଆଞ୍ଚଲ ପୁରା ନୂଆ ଟାଇପ୍‌ର, ଆଉ ବଡି ବି ଦେଖୁନ୍ ନୂଆ ହିଁ ଲାଗୁଛେ। କେତେ ବଢ଼ିଆ। ଆସବା 7800 ଟଙ୍କା। ମାତ୍ର 7800 ଟଙ୍କା। ଦେଖୁନ୍, ସୁନ୍ଦର ସ୍ପେଶାଲ କଲେକ୍ସନ୍ ଆପଣ ନେଇପାରବେ। କଲର୍ ଗୋଟେ କେନ୍ତା ଲାଗୁଛେ ଦେଖୁନ୍। କଲର କମ୍ବିନେସନ ଯେନ୍ତା ବଢ଼ିଆ ଅଛେ, ରେଟ୍ ବି ତାର ହେନ୍ତା ବଢ଼ିଆ ଅଛେ। ଆଫୋର୍ଡେବଲ ପ୍ରାଇସରେ ଆସିଯିବା ଦେଖୁନ୍। ଆଁଚଲ ଦେଖୁନ୍, ବହୁତ ହେଭି ରହୁଛେ। ବଡି ଦେଖୁନ୍, କେତେ ସୁନ୍ଦର, କେତେ ଖାସ୍ ଲାଗୁଛେ। କାମ ଦେଖୁନ୍, ଧଡ଼ି ଦେଖୁନ୍ ଆଉ ରେଟ୍ ଦେଖୁନ୍। ଇଟାର ରେଟ୍‌ଟା ହଉଛେ 7100 ଟଙ୍କା। ମାତ୍ର 7100 ଟଙ୍କା। ଦେଖୁନ୍, ଇ କି ହାଇ କ୍ୱାଲିଟି ଶାଢ଼ୀ ଦେଖୁନ୍, ଆପଣମାନେ 7100 ଟଙ୍କାରେ ନେଇପାରବେ। ତାପରେ ଦେଖମା। ଏଟା ବି କୋଣାର୍କ ଚକ୍ର ଡିଜାଇନରେ ଅଛି। ଷ୍ଟାଣ୍ଡାର୍ଡ ବର୍ଡରରେ ଅଛି। ବକ୍ସ ଡିଜାଇନ ହେଇକରି। ଆଁଚଲଟା ବି ଦେଖୁନ୍, କେନ୍ତା ବଢ଼ିଆ ଲାଗୁଛେ ଯେ। ଦେଖୁନ୍ ଆଁଚଲ। କଲର ଦେଖୁନ୍, କଲର କେନ୍ତା ଲାଗୁଛେ। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍। କଲରଟା ବେବି ପିଙ୍କରେ। 7400 ଟଙ୍କା। 7400 ଟଙ୍କା। ତାପରେ ଦେଖୁନ୍। ଏଟା ଦେଖୁନ୍, ହାତୀ ଶିଙ୍ଗର ଡିଜାଇନ ଅଛି। ଆନିମଲ ପ୍ୟାଟର୍ନର ଦେଖୁନ୍, ଏଟା ହାତୀ ଶିଙ୍ଗର। ଏଟା ବି ବହୁତ ହି ଭାଇରାଲ ଡିଜାଇନ। ସବୁବେଲେ ସବୁ ଜାଗାନୁ ଆପଣମାନେ ଦେଖବାର୍ ଲାଗି ନାଇଁ ପାଏନ୍। ଦେଖୁନ୍ ଆଁଚଲ। ବଡିକେ ମ୍ୟାଚ୍ କରିକି ଆଁଚଲ ବନା ହେଇଛେ। ପ୍ରିମିୟମ। 7700 ଟଙ୍କା। ଦେଖୁନ୍, 7700 ଟଙ୍କା ଦେଖୁନ୍। ଏଟା କି ବଡ଼ ଡିଜାଇନର ଶାଢ଼ୀ ବି ଆପଣମାନେ ନେଇପାରବେ। ଏଥିର ବର୍ଡର ବି ଦେଖୁନ୍, କେନ୍ତା ଏଟାର ବର୍ଡର ଆର୍ ବଡି ଟିକେ ଦେଖୁନ୍, ପୁରା ପାଟ ବି ଫେଲ୍ ମାରିଦେବା ଦେଖୁନ୍, ଯେନ୍ତା ଦିଶୁଛେ ଯେ। କଫି ଗୋଲ୍ଡେନ କଲରରେ ଅଛି। ବଡିଟା ଗୋଲ୍ଡେନ, ବର୍ଡରଟା କଫିରେ ଅଛି। କେତେ ବଢ଼ିଆ ଦିଶୁଛେ ଦେଖୁନ୍, ଚକ୍ର ଆଁଚଲ ଥାଇକରି। ଆଉ ବଡି ଦେଖୁନ୍, ଚକ୍ର ଆଁଚଲରେ ଦେଇଛେ। କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍ କଲେକ୍ସନଟା। 7500 ଟଙ୍କା। ମାତ୍ର 7500 ଟଙ୍କାରେ ଆପଣ ଏଟା ନେଇପାରବେ। ଇ କଲର କମ୍ବିନେସନ ଦେଖୁନ୍। ରେଡ୍, ଇ ମାନେ ରାମା ଗ୍ରୀନରେ ଭାଉଲେଟ କଲର। ଦେଖିଲେ ଆଁଚଲ, ଆଉ ବଡି ଦେଖୁନ୍ ରାମା ଗ୍ରୀନ। ଆଉ ତାର ଧଡ଼ି ଟିକେ ଦେଖୁନ୍, ପୁରା ସେ କାଞ୍ଜିବରମର ଧଡ଼ି ବାଗି ଲାଗୁଛେ। 8200 ଟଙ୍କା। 8200? ହଁ। ଦେଖୁନ୍, ବହୁତ ହି ହାଇ ଲେଭେଲର ଶାଢ଼ୀ। ଫ୍ୟାନ୍ସି ଧଡ଼ିରେ ଗୁଟେ। ଫ୍ୟାନ୍ସି ଧଡ଼ିରେ ବି ଅଛି, ଦେଖୁନ୍, ଷ୍ଟାଣ୍ଡାର୍ଡ କଲରରେ। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ଫ୍ୟାନ୍ସି ଧଡ଼ିରେ ବି ଟ୍ରେଣ୍ଡ ବହୁତ ଅଛେ। 7200 ଟଙ୍କା। ମାତ୍ର 7200 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ସୁନ୍ଦର ସ୍ପେଶାଲ କଲେକ୍ସନ। ତାପରେ ଦେଖମା, ଏଇଟା ବି ଦେଖୁନ୍, ପର୍ପଲ କଲରରେ ଅଛି। ବ୍ଲାକ୍। ପର୍ପଲ ଆଉ ବ୍ଲାକ୍ କଲର କମ୍ବିନେସନ ବହୁତ ହି ୟୁନିକ୍ ଲାଗୁଛେ, ଡିଜାଇନର କଲେକ୍ସନ। ଆଁଚଲ ବି ପୁରା ମ୍ୟାଚ୍ କରାହେଇଛେ। ଆଉ ବଡି ବି ଦେଖୁନ୍, କେତେ ବଢ଼ିଆ ଲାଗ୍ବା। 7100 ଟଙ୍କା। 7100 ଟଙ୍କା ମାତ୍ର। ତାପରେ ଦେଖମା, ଏଇଟା ବି ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ଅଛି। ବହୁତ ହି ସୁନ୍ଦର କଲେକ୍ସନ ଗୋଟେ। ଦେଖୁନ୍ ଆଁଚଲ। ଆଉ ଏଟା ହେଲା ଦେଖୁନ୍ ବଡିଟା। କେତେ ବଢ଼ିଆ ଲାଗୁଛେ, କେତେ ସୁନ୍ଦର ଲାଗୁଛେ। 7200 ଟଙ୍କା। 7200 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ। ଏଟା ଦେଖୁନ୍, ମହୁଲ ବେଟା ଡିଜାଇନରେ ଅଛି। ଲାଇଟ୍ କଲରରେ ଅଛି, ରେଡ୍ କଲର ବର୍ଡର ଆଁଚଲ ରହେବା। ମହୁଲ ବେଟା। ଏ ଦେଖିଲେ ଆଁଚଲ। ଆଉ ବଡି ଦେଖୁନ୍, ଲାଇଟ୍ କଲର ଆଉ ରେଡ୍ କଲର କମ୍ବିନେସନ ଅଛେ। ନେଇପାରବେ ଦେଖୁନ୍ ମହୁଲ ବେଟା। ଏଟା ଆସବା 7000 ଟଙ୍କାରେ। 7000 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ, ବହୁତ ହି ସୁନ୍ଦର ଦିଶୁଛେ। ଏଟା ଗୋଟେ କଲର କମ୍ବିନେସନ କେନ୍ତା ହେଇଛେ। ଶାଢ଼ୀ ତ ଦେଖୁନ୍ କେନ୍ତା ଦିଶୁଛେ ଦେଖୁନ୍। କଲର କମ୍ବିନେସନ କେନ୍ତା କାମ କରାହେଇଛେ, ପ୍ରିଣ୍ଟ କଲା ଲେଖା ଦିଶୁଛେ ପୁରା। ପୁରା କ୍ଲିୟର କାମ। ଆଉ କପଡ଼ା କ୍ୱାଲିଟି ବି ବହୁତ ବଢ଼ିଆ ରହେବା ଏଟାର। କପଡ଼ା କ୍ୱାଲିଟି ବି ତାର ଭଲ ହି ରହେବା। ତାର ଫିନିସିଂ ବି ବହୁତ ହି ବଢ଼ିଆ ରହୁଛେ। ଆପଣ ଦେଖୁନ୍, ନେଇପାରବେ। ତାର ପ୍ରାଇସ୍? 8700 ଟଙ୍କା। 8700 ଟଙ୍କା। ଆପଣ ଜଲଦି ଜଲଦି ସ୍କ୍ରିନଶଟ କରୁନ୍ ଆଉ ତାଙ୍କ ନମ୍ବରରେ ଫଟୋ ପଠାଉନ୍, ଆଡ୍ରେସ୍ ପେମେଣ୍ଟ କରି ଅନଲାଇନ୍ ଅର୍ଡର କରିପାରବେ, ୟା ତାଙ୍କ ସପ୍‌କେ ଭିଜିଟ୍ କରିକି ସବୁ କଲେକ୍ସନ ଅନଲାଇନ୍ ଅଫଲାଇନ୍ ବି ନେଇପାରବେ। ଯାହାକୁ ଯେନ୍ ସୁବିଧା ହଉଛେ। ବରଗଡ଼ ସହର ଜର୍ଜ ସ୍କୁଲ ଖେଲ ପଡ଼ିଆ, ଯେନ୍ଟାକି ଧନୁଯାତ୍ରା ମୀନା ବଜାର ବସୁଛି, ସେ ପାଖେ ହିଁ ତାଙ୍କର ଦୁକାନଟା ଅଛି। ଏଇଟା ଦେଖୁନ୍ ଆଁଚଲ, ସେ ଫିଲ୍ଡ ପାଖେ ହିଁ ଦୁକାନଟା ଅଛି। ବଡିଟା ଦେଖୁନ୍। 7500। ମାତ୍ର 7500 ଟଙ୍କା। ବହୁତ ହି ସୁନ୍ଦର କଲେକ୍ସନ। ଆଜିର କଲେକ୍ସନ ଦେଖୁନ୍, ସବୁ ଷ୍ଟାଣ୍ଡାର୍ଡ ବର୍ଡର ଉପରେ ଅଛି, ଏକ ସେ ବଢ଼ିକରି ଏକ କଲେକ୍ସନ, ଯେନ୍ଟାକି ଦେଖିଲେ କି ଆପଣଙ୍କୁ ପସନ୍ଦ ଲାଗିଯିବା। ଯାନି ଟ୍ରେଣ୍ଡ କରୁଛେ ଷ୍ଟାଣ୍ଡାର୍ଡ ବର୍ଡର କଲେକ୍ସନ। ଏଟା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଦିଶୁଛେ କଲେକ୍ସନ। ଏଟାର ରେଟଟା ହେଲା 6500 ଟଙ୍କା। ରେଟ୍ ମାତ୍ର 6500 ଟଙ୍କା ପଡ଼ବା ଏଇ କଲେକ୍ସନ। କେତେ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ ଆପଣମାନେ ଦେଖୁଛନ୍ ନିହାରିକା ମେହେର ନାନୀଙ୍କର ଦୁକାନରୁ। ଦେଖମା କୋଣାର୍କ ଡିଜାଇନ ଇହାଦେ କେତେଟା। ଆଉ କଲର ଦେଖୁନ୍, ବିସ୍କୁଟ କଲର ଯେନ୍ କହେସନ୍ ଏଟା। ବିସ୍କୁଟ କଲରରେ ଅଛି ଏଟା, କଫି କଲର ବର୍ଡର ଆଁଚଲ ରହେବା। କଫି କଲର ବର୍ଡର ଆଁଚଲ। ଏଟାର କାନିଟା ଦେଖୁନ୍। ଆଉ ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ। 7500। ମାତ୍ର 7500 ଟଙ୍କା ପଡ଼ବା ଏଇ କଲେକ୍ସନ। ଏଟା ବି ଦେଖୁନ୍, କୋଣାର୍କ ମନ୍ଦିର ଡିଜାଇନ ଅଛି ଶାଢ଼ୀଟା। ହେଇ ଟାଇପର ଡିଜାଇନ। ଇତାର ରେଟ୍ ଅଧିକା ଅଛି। ଏଟା ଟିକେ ଅଲଗା ପ୍ରକାରର ଅଛି କାମ। ତାର କାନିଟା ଦେଖୁନ୍। ତାର ଆଁଚଲ ଆଉ ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ। ଏଟା ଆସବା 8700 ଟଙ୍କା। ମାତ୍ର 8700 ଟଙ୍କାରେ ଆପଣ ନେଇପାରିବେ କଲେକ୍ସନ। ତାପରେ ଦେଖମା। ଏଇଟା ଦେଖୁନ୍, କୋଣାର୍କ ଲାଇଟ୍ କଲରରେ, ଲାଇଟ୍ କଲରରେ, ପାଟ ଲେଖେ କଲର ଦିଶୁଛେ ଏଟା। ଆଁଚଲ ବି ଦେଖୁନ୍, ବହୁତ ହି ଫିନିସିଂ। ଏଟା ବି 8700 ଆସବା। ଏଇଟା ବି ଦେଖୁନ୍, ମାତ୍ର 8700 ଟଙ୍କାରେ ଆପଣ ନେଇପାରିବେ କଲେକ୍ସନ। ଆଉ ଏଇଟା ଆସବା 7500 ଟଙ୍କାରେ। କୋଣାର୍କ ମନ୍ଦିରର ବି ଡିଜାଇନ ଦେଖୁନ୍, 7500 ଏଇଟା। ଏଇଟା 7500। ବହୁତ ହି ଫିନିସିଂ ଦେଖୁନ୍, ଜବରଦସ୍ତ କଲେକ୍ସନ। ଗୁଟେ ଡିଜାଇନ ହେଲେ ବି ମାନେ ରେଟ୍ ଅଲଗା ଅଲଗା। ଅଲଗା ଅଲଗା ରହୁଛେ, ଡିଜାଇନ ବି ଟିକେ ଟିକେ ଅଲଗା ଅଲଗା ରହୁଛେ। ଆପଣ ଦେଖୁନ୍, ଇନ୍ଦ କଲେକ୍ସନ ଦେଖୁନ୍, ବହୁତ ସାରା କମ୍ବିନେସନର ତାକୁ ନୁହିଁ ମିଲି ଯାଉଛେ। କାହିଁ ଆଉ ଯିବାର ନାଇଁ ପଡ଼େ, ବରଗଡ଼ ସହରରେ ହିଁ ଆପଣମାନେ ଏନ୍ତା କଲେକ୍ସନ ନେଇପାରିବେ। ରେଡ୍ କଲର ଅଛେ, ବ୍ଲାକ୍ ଧଡ଼ି ଆଁଚଲ। ବ୍ଲାକ୍ ଧଡ଼ି ଆଁଚଲ ଆସବା। ଚଉଡ଼ା ଧଡ଼ି ଷ୍ଟାଣ୍ଡାର୍ଡ ବର୍ଡରରେ। ଏଠି ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍। କେତେ ବଢ଼ିଆ। 7200 ଟଙ୍କା। ମାତ୍ର 7200 ଟଙ୍କାରେ। ଏନ୍ତା ଲାଇଟ୍ କଲରରେ ମେହେନ୍ଦି ଧଡ଼ିର ବି 8700ରେ ବି ଆସୁଛେ। ଲେକିନ୍ ଏଟା ଦେଖୁନ୍ ସ୍ପେଶାଲ କଲେକ୍ସନ। ତାପରେ ଦେଖମା। ଏ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ମାଛ ଧଡ଼ିରେ ଅଛେ, ଷ୍ଟାଣ୍ଡାର୍ଡ ବର୍ଡର ଅଛେ। ଆଉ ଏଇଟା ଆସବା 7500 ଟଙ୍କା। 7500 ଟଙ୍କା। ତାପରେ ଦେଖମା, ଏଇଟା ଦେଖୁନ୍ ଷ୍ଟାଣ୍ଡାର୍ଡ ବର୍ଡରରେ ନୂଆ ଡିଜାଇନରେ ଅଛେ। ଶଙ୍ଖର ଆଁଚଲ। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଦିଶୁଛେ ଦେଖୁନ୍, ଆପଣ ନେଇପାରିବେ। 6600 ଟଙ୍କା। 6600 ଟଙ୍କାରେ। ତାପରେ ଦେଖମା। ଏଇଟା ଦେଖୁନ୍, ଏଇଟା ଦେଖୁନ୍, ବହୁତ ହି ସାଇନିଂ ଅଛି ଦେଖୁନ୍ ଶାଢ଼ୀଟା। ଏଇଟା ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ଅଛି। ଏ ଦେଖିଲେ ଆଁଚଲ। ଆଉ ବଡିଟା ଦେଖୁନ୍, କେତେ ବଢ଼ିଆ ଦିଶୁଛି ଦେଖୁନ୍। 6200 ଟଙ୍କା। ମାତ୍ର 6200 ଟଙ୍କା। ଆପଣ ଦେଖୁଛନ୍ ବରଗଡ଼ ସହର ନିହାରିକା ମେହେନ୍ଦାଙ୍କ ଦୁକାନରୁ ସମ୍ବଲପୁରୀ ଶାଢ଼ୀ। ତାପରେ ଦେଖମା, ଏଇଟା ବି ଗୋଟେ ଦେଖୁନ୍ ଲାଇଟ୍ କଲର ଅଛି, ରେଡ୍ ଅରେଞ୍ଜ ଟାଇପର ଧଡ଼ି ଆଁଚଲ ଅଛି। ଏ ଦେଖୁନ୍ ଆଁଚଲ, ଏଇଟା ଦେଖୁନ୍ ପୁରା ବଡିଟା ଦେଖୁନ୍ କେତେ ବଢ଼ିଆ ଦିଶୁଛି, ଗର୍ଜିୟସ୍ ଦିଶୁଛି। ଏଇଟା ଆସବା ମୋର୍ 7500 ଟଙ୍କାରେ। ଏଇଟା ଦେଖୁନ୍ ମାତ୍ର 7500 ଟଙ୍କା, ସୁନ୍ଦର କଲେକ୍ସନ। ଏଇଟା ଦେଖମା ଲାଷ୍ଟ କଲେକ୍ସନ। ଆଜିର ଲାଷ୍ଟ କଲେକ୍ସନ ଆଜିର ଭିଡ଼ିଓର ଷ୍ଟାଣ୍ଡାର୍ଡ ବର୍ଡର ଉପରେ ଅଛି। ଦେଖୁନ୍, ଟୋଟାଲ ଷ୍ଟାଣ୍ଡାର୍ଡ ବର୍ଡରର ହିଁ ଭିଡ଼ିଓଟା ରହେଲା ଆଜିର। ବହୁତ ହି ବଢ଼ିଆ ଲାଗୁଛି ଦେଖୁନ୍, ଆଁଚଲ ଦେଖୁନ୍। ଗ୍ରୀନ୍ ଆଉ ଅରେଞ୍ଜ କଲର କମ୍ବିନେସନରେ ଅଛି। ଆଉ ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଦେଖୁନ୍। ଇନ୍ଦା ଲେଭେଲର ଶାଢ଼ୀ ମାନେ ବି ତାଙ୍କର ଦୁକାନରେ ମିଲୁଛି। 7700 ଟଙ୍କା। ରେଟ୍ ବି ବହୁତ ବଢ଼ିଆ ଅଛି। ଦେଖୁନ୍, ମାତ୍ର 7700 ଟଙ୍କାରେ ଦେଖୁନ୍, ଏ ସୁନ୍ଦର କଲେକ୍ସନ ଆପଣମାନେ ନେଇପାରିବେ। ଆଉ ଇ ଭିତରୁ ଯେନ୍ ଯେନ୍ସି ଶାଢ଼ୀ ବି ଆପଣଙ୍କୁ ପସନ୍ଦ ହେଲା, ଅନଲାଇନ୍ ଅର୍ଡର କରିପାରିବେ। ସ୍କ୍ରିନଶଟ୍ କରୁନ୍, ତାଙ୍କର ହ୍ୱାଟ୍ସଆପ୍ ନମ୍ବରରେ ଫଟୋ ପଠାଉନ୍, ଆଡ୍ରେସ୍ ପେମେଣ୍ଟ କରି ଅର୍ଡର କରୁନ୍। ୟା ଆପଣମାନେ ତାଙ୍କର ସପ୍‌କେ ଭିଜିଟ୍ କରି ଆଉ ବି ବହୁତ ସାରା କଲେକ୍ସନ ଅଛି, ବିହାଘରିଆ ଅଲ୍ ସେଟଅପ୍, ତାଙ୍କର ଦୁକାନରୁ ଆପଣମାନେ ବହୁତ ହି କମ୍ କମ୍ ଦାମରେ ବେଷ୍ଟ କ୍ୱାଲିଟି ଶାଢ଼ୀ ନେଇପାରିବେ। ତ ଏଟା ଥିଲା ଆଜିର ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଜାନବେ ସବସ୍କ୍ରାଇବ୍ କରୁନ୍, ଭିଡ଼ିଓ ଯଦି ଫେସବୁକ୍ ଦେଖୁଛନ୍ ପେଜ୍‌କେ ଫଲୋ କରୁନ୍। ତ ଏ ଭିଡ଼ିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡ଼ିଓ। ଜୟ ମା ସମଲେଇ। ଜୟ ମା ସମଲେଇ।